ସକାଲୁ ସକାଲୁ ରନ୍ଧାବଢ଼ା ଚାଲିଛେ। ଆର୍ ଇଟା ଅମୃତଭଣ୍ଡା କାଟିଛେଁ, ଆରୁ ଆଲୁ ଦୁଇଟା ହେଟା ଚାଞ୍ଚିଛେଁ। କାଟି କୁଟା କରି ପ୍ରେସର୍ କୁକର୍ରେ ହେଟା ହଲ୍ଦି ନୁନ୍ ଦେଇକରି ସିଝେଇ ଦେଲି। ଆର୍ ଶିଲେ ବଟା ମସଲା ଭଲ୍ ଲାଗ୍ସି ବୋଲିକରି ସୁର୍ସୋ ବେସାର୍, ଜିରା ଆର୍ ସୁର୍ସୋ, ଲେସୁନ୍ ଆର୍ ମିର୍ଚା କରି ଇଟା ଉପରକେ ବାଟି ଯାଇଛେଁ। ଆରୁ ଏନ୍ତା ଶିଲେ ବାଟ୍ଲା ମସଲା କେତନି କେତେ ଟେଷ୍ଟି ଲାଗ୍ସି, ତୁନ୍ ଶାଗ୍ ଦେଖ୍ବେ ଆପଣମାନେ। ଆର୍ ଗ୍ରାଇଣ୍ଡର୍ରେ ବାଟ୍ଲେ କାଣା ହେସି କହୁନ୍ ତ, ଟିକେ ଗରମ୍ ହେଇଯାଏସି କିନି, ଯେନ୍ତା କଲେ ବି ଟେଷ୍ଟ ଟିକେ ବିଗଡ଼ି ଯାଏସି, ହେଲେ ଅଲଗା ଲାଗ୍ସି। ଆର୍ ଏନ୍ତା ଶିଲେ ବଟାଟା ତାର୍ ଟେଷ୍ଟ ହିଁ କିଛି ଅଲଗା। ତ ଏନ୍ତା ସିଝିଗଲା ପରେ ଏଟା ତେଲ୍ ଟିକେ ଦେଇଦେଲି, ସୁର୍ସୋ ବେସାର୍ ଦେଇଦେଲି, ପାତଲଘଣ୍ଟା ଗୁଟେ ଦେଇକରି ଏଟାକେ ଲଗେଇଦେଲି। ତ ଏନ୍ତା କରି କରିଦେଲି। ଆଜ୍ଞା ଦୀକ୍ଷା ଲାଗି ବାଢ଼ିଦେଲି ନ, ଖାଇ ବସିଛନ୍। ଏଟା ସ୍କୁଲ ଯିବେ, ଟାଇମ୍ ବି ହେଇଗଲାନ। ଆଜ୍ଞା ଆରୁ ଦୀକ୍ଷା ଲାଗି ନେବାର୍ ଲାଗି ରୁଟି ବନେଇ ଦେଇଛେଁ, ଆର୍ ମୁଇଁ କିନି ହେଟା ବେସନର ଚକେଲଟେ ବନେଇଛେଁ ଖାଏମି ବୋଲି। Hello friends, very very good morning, Radhe Radhe. ଦି ପ୍ରଧାନ ଚ୍ୟାନେଲ୍ରେ ମୁଇଁ ମୀନା ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ଇହାଦେ କିନି ଦେଖୁନ୍, 11 ବାଜିଛେ, ଆର୍ ଗାଧି ଗୁଧା କରି ମୁଇଁ ପଲେଇ ଆସିଲିନ। ଆରୁ ଟିକା ପାଉଡର ଲଗେଇ ଦେଇଛେଁ, ହେଲେ କିନି ବହୁତେ ଜଟ୍ ଅଛେ, ତ ସୁସ୍ତା ବସିକରି ଛଡ଼ାମି ବୋଲିକରି କିନି ରାମ୍ପି ନି ହେବାର୍ ତେ ରାମ୍ପି ହେମି ଆସ୍ଲେ। କେଁଥିର୍ ଲାଗି ଖରା ଟିକେ କରିଛେ ବେଲିକେ ପହେଲା କପଡ଼ା ଲତା ଟିକେ ଶୁଖେଇ ଦେଇକରି ଆଏସି ବୋଲଛେଁ ଏଇଟା। ଆର୍ ଆଜି କିନି ଗହମ ଦୁରା ଥିଲା, ତ ଲାଷ୍ଟ ଇଟା ସରିଗଲାନ ଆମର୍ ଗହମ। ତ ହେତ୍କି ଯେତ୍କି ଥିଲା କିନି ଧୁଇ ଧୁଆ କରି ଶୁଖେଇ ଦେଇକରି ଆଏଲି। ତାପରେ ବେଲେ ପହେଲା ତ ଗହମକେ ପାଛ୍ରିଲି, ଟିକେ ପୋକ୍ ହେଇଥିଲା, ତ ପାଛ୍ରିଲି, ଧୁଇଲି ଆର୍ ଶୁଖାଶୁଖି କଲି। ଏଟା ଫେନ୍ କପଡ଼ା ଲତା ବେଡସିଟ୍ ବୁତରେଇଥିଲି, କାଚ୍ଲି ଏଟା। ଆରୁ ଇହାଦେ ଏଟା ଗାଧି ଗୁଧା କରି ଆଉଛେଁ। ଜଟ୍ ଛଡ଼ାଲେ 10-15 ମିନିଟ୍ ଲାଗିଯିବା, ବହୁତ ଜଟ୍ ହେଇଛେ ମୋର୍ ମୁଡ଼୍। ତ ଯାଉଛେଁ, ଶୁଖେଇ କରି ଆସ୍ମି ଆର୍ ଜଟ୍ ଛଡ଼ାମି। ଆରୁ ଆଜି କିନି ଗୁରୁବାର, ଆର୍ ଆଜ୍ଞା ଆରୁ ଦୀକ୍ଷା ହେଟା ଖାଇକରି ଗଲେ। ବେଡସିଟ୍ ପତର୍ ମାନେ ସବୁ ପକେଇ ପୁକା କରି ସଜା ବୁଜା କରିଦେଲି। ଆରୁ ଫ୍ରେଣ୍ଡସ୍ ମାନେ, ଜଟ୍ ଜୁଟା ହେଟା ଛଡ଼ାଲି, ତେଲ୍ ତୁଲା ନି ମାଖବାର୍। ଆରୁ ଇହାଦେ ଟାଇମ୍ ଦେଖୁନ୍, 3 ବାଜିଗଲାନ। ଆର୍ ମୁଇଁ କିନି ଖାଇ ଖୁଆ କରି ଉଣ୍ଡିଥିଲି, ହେଲେ ମୋର୍ ଆଖି ଝୁମରା ନିନ। ଆରୁ କପଡ଼ା ଲତା ଟିକେ ଚଉତିମି ଚଉତିମି ବୋଲିକରି ନି ଚଉତିବା। ହେନ୍ତା ଦିନ୍ ଦିନେ ଚଉତି ଦେଲେ ଦିନା ତିନେ ତକ୍ ପୁରା ସଜେ ସଜେ ବତରେ ରଖା ହେସି। ଫେନ୍ 2-4 ଦିନ୍ ଗଲେ ଯେନ୍ତା କେ ସେନ୍ତା ସାମାନ ପତର୍ ମାନେ ଫେନ୍ ଇଆଡ଼େ ସିଆଡ଼େ ହେଇଯାଏସି, କପଡ଼ା ଲତା ସବୁ ଫେନ୍ ଇଆଡ଼େ ସିଆଡ଼େ ଇଆଡ଼େ ସିଆଡ଼େ ହେଇଗଲାନ। ତ ଚଉତିମା କେତେବେଲେ ଗୁଟେ, କେତେବେଲେ ଗୁଟେ ଚଉତିଲେ ଅଧା ଘଣ୍ଟାର କାମ୍, ହେଲେ କର୍ମି ବଏଲେ ଅଧା ଘଣ୍ଟାର କାମ୍, ନେହେଲେ ହଦରୁଥିଲେ ହଦରି ହେଇଯାଏସିନ। ଆରୁ ଭିଡ଼ିଓ ମାନେ ଦେଖୁଥିଲି, ଆରୁ ଏଡିଟିଂ ଟିକେ ଅଛେ, ଆଜି ଯେନ୍ ଭିଡ଼ିଓଟା ଯିବା ତ କର୍ମି ସେଟା। ଆର୍ ଇହାଦେ ଆଜ୍ଞା ଦୀକ୍ଷା କିନି 3:30, 4 ବଜେ ତକ୍ ପଲେଇ ଆସ୍ବେ। ବେଲେ ମୁଇଁ ଏଇଟା କାଣା କରିଛେଁ, ଚନା ବୁତରେଇ ଦେଇଥିଲି, ଚନାର ତରକାରୀ ଟିକେ କର୍ମି ଆରୁ ଚକେଲ୍ ବନାମି, ଇହାଦେ ଆସ୍ଲେ ଖାଏବେ। ତ ପ୍ରେସର୍ କୁକର୍ରେ ଡାଇରେକ୍ଟ ନ କରିଦେମି। ଏଇଟା ଚଉଲ୍ ବିରି ଦୁଇଟା ବୁତରେଇ ଦେଇଥିଲି। ତ ମୋବାଇଲ୍କେ ଟ୍ରାଇପଡ଼୍ରେ ଖନ୍ସି, ନାଇଁ ହେଲେ ଭିଡ଼ିଓ କେନ୍ତା କରି ହେବା? ଆରୁ କମ୍ କମ୍ ଟାଇମ୍ର ଭିଡ଼ିଓ ହଉଛେ, ଯଦି ଭିଡ଼ିଓ ନି ଦେମି ବଏଲେ ସେଥିର୍ଲାଗି ଭିଡ଼ିଓ ଟିକେ ବନାସି। ଇହାଦେ ଟ୍ରାଇପଡ଼୍ରେ ସେଟ୍ କରିଦେସି। ଏନ୍ତା କାମ୍ ଚାଲିଥିସି ମୋର୍ ଭିଡ଼ିଓ ବନା ସାଙ୍ଗେ, ସରି, କାମ୍ ସାଙ୍ଗେ ଭିଡ଼ିଓ ବନା। ତ ଠିକ୍ ଅଛେ, ବ୍ୟାକ୍ କ୍ୟାମେରାରୁ ଦେଖୁନ୍ ମୁଇଁ କାଣା କାଣା କରିଛେଁ ଇହାଦେ ଯେ। ଇ ଫ୍ରିଜ୍ ଉପରେ ରଖ୍ଲେ କିନି ବଢ଼ିଆ ହେସି, ଭିଡ଼ିଓ ଭଲ୍ ବନୁଛେ। ବାକି କାଣା କାଣା ରନ୍ଧା ରୁନ୍ଧି କରିଛେଁ ଯେ କ୍ଲିୟରଲି ଜନା ନି ପଡ଼େ, ପାଛକେ ନେଲେ ଯାକର୍। ବାକି କିନି ରନ୍ଧା ଘର୍ ଯେନ୍ଟା ରନ୍ଧା ରୁନ୍ଧି କରିଛେଁ ଏରିଆ କିନି ବଢ଼ିଆ ଦିଶୁଛେ ଇ ଜାଗାରୁ। ତ ପହେଲା ହେଟା ସେ ହେମଦସ୍ତା ଥି କିନି ଲେସୁନ୍, ଅଦା ଆରୁ ଉଇଲ୍କେ ହେନ୍ତା କୁଟିଦେଲି ଆର୍ ପ୍ରେସର୍ କୁକର୍ରେ ତେଲ୍ ଦେଇକରି ସେଟାକେ ଦେଇଦେଲି, ଟିକେ ଭାଜି ହେଇଗଲା। ଇଆଡ଼େ ଆଲୁ ଚାଞ୍ଚି ଦଉଛେଁ। ଆରୁ ଖରା ଟିକେ ଟିକେ କରୁଛେ ଦେଖୁନ୍। ଆରୁ ଇହାଦେ ମସ୍ତ ଖରା କରଛେ। ଗହମ ଧୁଇଛେଁ ଆଜକା ଯେ କିନି ପୁରା ଏକ ନମ୍ବର ହିସାବେ ଶୁଖବା। କାଲକେ ଦିନେ ଶୁଖିଗଲେ ପିସେଇ ଆନମୁ। ଆରୁ ଇଟା ଅଟା ଘିନି ଘିନି କରି ଆନୁଛୁ, ନାଇଁ ହେଲେ ତ ହେଟା ସେ ଗହମ ଥିଲା, ବନେଇ ଦିନୁ ଆମର୍ ରିନା ପଠେଇ ଦେଇଥିଲା ପୁରା କେତେ 50 କେଜି ଯାକ୍। ତ ବନେଇ ଦିନ ବର୍ଷେ ପାଖାପାଖି ପଲେଇଗଲା। ଇମାନଙ୍କର୍ ଲାଗି ଖାଲି ରୁଟି ବନେଇ ଦେସି କିନି। କେବେ କେନ୍ତା ହେ ରାତିର୍ ବେଲିଆ ମୁଇଁ ରୁଟି ରୁଟା ବନାସି, ନାଇଁ ହେଲେ ଆଜ୍ଞା ଦୀକ୍ଷାର୍ ଲାଗି ଯେନ୍ ରୁଟି ସବୁ ବନାସି। ହେଟା ପୁରା ପିସାଲା ଗହମନୁ, ତ ଭଲ୍ ଲାଗ୍ସି ହେ ଅଟାର ରୁଟି। ତ ଏନ୍ତା ଚାଲିଛେ ଏଟା। ଆର୍ ସିଆଡ଼େ କିନି ଏଟା ଦେଖିଲେ ଚନା ଚୁନିକେ ଘାଏକି ଲଗେଇଦେଲି, ମସଲା ସେ ସେମି ମସଲା ଟିକେ ଦେଇଦେଲି ଆରୁ ଆଲୁ ବି ଲଗେଇଦେଲି କାଟି କାଟି କରି। ଆର୍ ସିଆଡ଼େ ସିଟି ହେଟା ମାରଲା, ସିଆଡ଼କେ ଡେଗେଇ ଦେଇଛେଁ। ଆର୍ ଗୁଟେ ଅଧେ ମାରୁ ସିମ୍ରେ ବୋଲିକରି, ଆର୍ ଇଆଡ଼େ ଫେନ୍ ଚକେଲ୍ ବନେଇ ଦଉଛେଁ। ଦୀକ୍ଷା ଆରୁ ଆଜ୍ଞା ଆସୁଥିବେ ନ, ଚକେଲ୍କେ ବନେଇ ଦେଇ କରି କିନି ହଟକେସ୍ରେ ଭରି ଦେଇଥିମି। ଆର୍ ଦୀକ୍ଷା କିନି ପଉଁଜନୁ ନ ଡାକିଥିସି ନ, ମା ଭୋକ୍ ଲାଗୁଛେ ବଲସି, ଏନ୍ତା କରସି। ତ ବନେଇ ଦେଇଥିଲେ ଆସ୍ଲେ ହେଟା ଖାଇହେବା ଆରୁ। ଦେଖୁନ୍, 3 ବଜେ ମୁଇଁ ଷ୍ଟାର୍ଟ କରିଥିଲି, ଚନା ତରକାରୀ ବି ହେଇଗଲାନ ହେଟା, ଆରୁ ଚରପଟି ହେଇଗଲାନ। ଆରୁ ତାପରେ ଚକେଲ୍ ବି ବନେଇଦେଲିନ। ରନ୍ଧା ଘରେ ବିଲକୁଲ ଠିଆ ଉଠି ନି ହେବାର୍, ଯେନ୍ ଗରମ ଖରା ମାସର୍ ଖରା ଭଲିଆ ଲାଗୁଛେ। ଫେନ୍ ଯାଏସି ଉପରୁ କିନି କପଡ଼ା ଲତା ଟିକେ ଉଲି ଆନମି, ଶୁଖିଗଲାନ, ଆର୍ ସେ ଗହମକେ ଟିକେ ଘାଟି ଦେମି, ଆର୍ ସିଆଡ଼କେ ଶୁଖୁଥୁସି ବେଲକେ ଟିକେ ଖରା ପାଏସି। ତ ଝାଲ୍ କେତନି କେତେ ରେ ବୁଆ। ଏଟା ଅଧା କପଡ଼ା ଲତା ଉଲି ଦେଲିନ, ବେଡସିଟ୍ ଗୁଟେ ହେଟା ଶୁଖୁଛେ। ଏଟା ଗହମ ଉପରକେ ଚଢ଼ି ଗଲେ ସେଁ ସେଁ ଲାଗିଯାଏସି, ଉପରକେ ଚଢ଼ି ଗଲେ ସେଁ ସେଁ ଲାଗିଯାଏସି। ଯେନ୍ ଖରା କରୁଛେ ଯେ ବନେ ଶୁଖଲା ଗହମ। ଆରୁ ଇ ଜାର୍କେ ଇଟା ଗହମ ଥିଲା ବେଲେ ଇ ଜାର୍କେ ଇଟା ଧୁଇ ଧୁଆ କରି ଶୁଖେଇ ଦେଇଛେଁ, ଏଥି ଗହମ ଥିଲା। ଏଇଟା ଘାଟି ଦେମା। ଇନେ ଖରା ପୁରା 5 ବଜେ ତକ୍ ପାଏସି ତେଲ୍, ବନେ ବେଲ୍ ପାଏସି। ଏନ୍ତା ଖରା କଲେ ତ କାଲ୍କେ ପିସେଇ ଆନଲେ ହେବା, କାଲ୍କେ ଦିନେ ଶୁଖବା ତେଲ୍। ବଢ଼ିଆ ଖରା କଲା ଆଜକା। ତ ଯାଉଁ କପଡ଼ା ଲତା ନେଇକିରି ଯାଉଁ, ଫେନ୍ ଆର୍ ଘାଏ ଆସ୍ମା ଆରୁ ଗହମକେ ରଖିଦେବାର୍ ଲାଗି ଶୁଖୁଥୁ। କପଡ଼ା ଲତା ଉଲି ଆନଲି, ଇନେ ପକେଇ ଦେଇଛେଁ, ଟିକେ ଫେନ୍ ତଲେ ବସ୍ସି। ଇନେ ବଢ଼ିଆ ସହଜ ଲାଗୁଛେ, ଖଟ୍ ମାନେ ପଡ଼ିଛେ ବେଲକେ ଭଲ୍ ଲାଗୁଛେ। ବେଡରୁମରେ ଦିନ ସାରା ଆର୍ ମୁଇଁ ନି ରହେବାର୍ ନ, ଇନେ ବଢ଼ିଆ ଲାଗୁଛେ। ଆମର ଇନେ ଗୁଟେ ଖଟ୍ ଅଛେ, ଏଇଟା ଇନେ ଗୁଟେ ଖଟ୍। ଚନା ଆର୍ ଆଲୁର ଯେନ୍ ତରକାରୀ ବନେଇଥିଲି, ଦେଖୁନ୍ ମସ୍ତ ପୁରା ସିଝିଛେ। ଆର୍ ପାଏନ୍ ଟିକେ ଦେଇକରି ଫୁଟେଇ ଦେସି। ଆଶା କରୁଛେଁ ଆଜିର ଭିଡ଼ିଓ ଭଲ୍ ଲାଗିଥିବା ଆପଣମାନଙ୍କୁ। ଲାଇକ୍ କରବେ, ସାଙ୍ଗସାଥି ସାଙ୍ଗେ ସେୟାର କରବେ। ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ରହିଲି, ଫେନ୍ ଗୁଟେ ନୂଆ ବ୍ଲଗ୍ ସାଙ୍ଗେ ଦେଖା ହେମା। ସେତ୍କି ବେଲେ ତକ୍ ଲାଗି ବାଏ ବାଏ।